Hello guys, welcome to my new vlog. My name is Rukman Majhi. ପ୍ୟାର୍ ସେ ଡାକସନ୍ ଖେଡୁ। ଇଟା ହଉଛେ ଆମ ଘର୍। ଇନ ମୁଇଁ ଆଉ ମୋର୍ ବାପା ଆଉ ମୋର୍ ଦୁଇଟା ସିଷ୍ଟର ରହେସୁଁ। ମୋର୍ ମା ନେଇ ନା ୟାର୍, ଇ ଦୁନିଆକେ ଛାଡ଼ି କରି ଚାଲିଗଲା ନା। I miss you ଗୋ ମା। ରାସ୍ତା ଆଡୁ ଆମର୍ ଘରର ନଜାରା କିଛି ଏନ୍ତା ଅଛି। ଇଆଡ଼େ ଗୁଟେ ବାଡ଼ ଦ୍ୱାର ଅଛି ଆଉ ସିଆଡ଼େ ଗୁଟେ ବାଡ଼ ଦ୍ୱାର ଅଛି। ଚାଲ, ମେନ୍ ଗେଟ୍‌କେ ଆମର୍ ଏଣ୍ଟ୍ରି ମାରମା। ତ ଇଟା ହଉଛେ ଆମର୍ ମେନ୍ ଗେଟ୍। ଇଟା ଗଛ୍ ନେ ବନା ହେଇଛେ, ମୋର୍ ବାପା ବନେଇଛନ୍ ଇଟା। ଇଟା ହଉଛେ ଆମର୍ ଗୁହାଲ, ଏନ ଆମର୍ ବଲଦ୍ ମାନେ ରହେସନ୍। ଆଉ ଇଟା ଦେଖି ପାରୁଥିବ, ଆମର୍ ବଲଦ୍ ମାନକେ ଖାନା ଦେବାର୍ ଲାଗି ଇଟା ଏନ୍ତା ସିଷ୍ଟମ୍ ଥି ବନା ହେଇଛେ। ଇନ ପୁଏଲ୍ କି ଜାଣା ଦେଲେ ବି ଖାଏସନ୍ ଆଉ ବଚିଗଲେ ରହିଯାଏସି, ଅଧିକ ୱେଷ୍ଟ ନାଇଁ ହୁଏନ। କାଣା ଦେଖୁଛୁ ବୋ ଭୁକଡୁ, ହାଏ ଟିକେ କରିଦେ। ଏବେ ଚାଲ ଯିମା ଆମର୍ ଘର୍ ଭିତରକେ। ଦେଖି ପାରୁଥିବ, ଏନ୍ତା ଅଛେ ଆମର୍ ଘର୍ ଭିତର, ପ୍ଲାଷ୍ଟର ନି କରବାର୍ ତାର୍। ଇନ ମୋର୍ ବାପା ଶୋଇସନ୍। ଏବେ ଚାଲ ଯିମା ମୋର୍ ଶୋଇବା ଜାଗାକେ। ଦେଖି ପାରୁଥିବ, ଇଟା ହଉଛେ ମୋର୍ ଶୋଇବା ଜାଗା। ଇନ ଖଟ୍ ଅଛେ, ଖଟେ ଶୋଇସି ମୁଇଁ। ଆଉ ଇନ ମୋର୍ ସାର୍ଟ ମାନେ ଅଛେ। ଆଉ ଇଟା ଦେଖି ପାରୁଥିବ, ଇଟା ହଉଛେ ଆମର୍ ଡିଜେ ବକ୍ସ। ଏବେ ଚାଲ ଯିମା ଆମର୍ ଛତ୍ ଉପରକେ। ଛତ୍ ଉପରକେ ଯିବା ଲାଗି ସିଢ଼ି ବନା ହେଇଛେ। ତ ଦେଖି ପାରୁଥିବ, ଇଟା ହଉଛେ ଆମର୍ ସିଢ଼ି, ଏନ୍ତା ଅଛେ। ଆଉ ଇଟା ଦେଖି ପାରୁଥିବ, ଇଟା ଓରା ଫିଟିଂ ଅଛେ। ଇନ ପଟା ଦେଲେ ଡବଲ ଘର୍ ବନିଯିବା। ଛତ୍ ଉପରେ ଦେଖି ପାରୁଥିବ, ଇଟା ଏନ୍ତା ଅଛେ। ଯେତେ ଦୂର୍ନୁ ବଉଁଶ୍ ବାଡ଼ା ଦିଆ ହେଇଛେ, ସେତେ ଦୂର୍ନୁ ଆମର୍ ଜାଗା ଆଏ। ଦେଖି ପାରୁଥିବ, ଇଟା ହଉଛେ ବାଉଁଶର ବାଡ଼ା। ଇ ବାଡ଼ାକେ 3-4 ବରଷ୍ ହେଇଗଲାନ, ବାଉଁଶ୍ ମାନେ ସଢ଼ି ଗଲାନ, ସେଥିର୍ ଲାଗି ଭାଙ୍ଗି ଯାଉଛେ। ଇଟା ହଉଛେ ଆମର୍ କୁଆଁ, ଆଉ ଇ କୁଆଁର ଗାଢ଼ା ହଉଛେ 17 ଫୁଟ୍। ଖରା ମାସର୍ ଲାଗି ପେନ୍ ଅଟି ଯାଉଛେ ନ, ବର୍ଷା ମାସେନେ ପୁରା ଫୁଲ୍ ରହେସି। ଆମେ ଚାଷୀ ଆଏ ତ ଆମର୍ ଖାଏବାର୍ ଲାଗି ପନିପରିବା ଚାଷ୍ ଟିକେ ଟିକେ ସବୁ କରସୁଁ। ତ ଇନ ଦେଖି ପାରୁଥିବ, ବାଇଗନ୍ ଅଛେ, ଆଉ ସେନ ଟମାଟର ଅଛେ, ଆଉ ସେ ଆଡ଼େ ପିଆଜ୍ ଆଉ ଲେସୁନ୍ ଅଛେ। ଆଲୁ ଆଉ କୁବି ଥିଲା, ସେଟା ସରିଗଲା ନା। ତ ଆଜିର୍ ଭିଡିଓକେ ଇନ ହିଁ ଏଣ୍ଡ କର୍ମା। ଭିଡିଓ ଭଲ୍ ଲାଗିଛେ ବେଲେ ଲାଇକ୍, ସେୟାର, କମେଣ୍ଟ କରବାକେ ନି ଭୁଲବେ। ଜୁହାର, ଜୟ ମା ସମଲେଇ।